ଏଚକେ ବାବୁ କମେଡି ଜଙ୍କସନ୍‌କେ ୱେଲକମ୍ କରୁଛେଁ। ନା ହେଲା, କେତେ କଥା କହେସି ଆଜ୍ଞା, ଇ ବେଡ଼ାର କନିଆ ଦେଖା। ନା ଶୁଣିକରି ଆପଣ ଜାଣି ପାରୁଥିବେ ନ, ଆରୁ ଅଧିକା କାଣା କହେମି। ମୋର୍ ଗୁଟେ ରିକ୍ୱେଷ୍ଟ ହେ, କମେଡିକେ ସମ୍ପୂର୍ଣ୍ଣ ଦେଖନ୍। ବାଏ। ମେଲଚା ଢିଲବାର ଟାଇମ୍ ହେଲାନ, ଏତାକେ କିନ୍ ଆଡ଼େ ପଠେଇ ଦେଇକରି ମେଲଚା ମୁଲଚି ଢିଲତି କହୁଛେ ଯେ। ମୋହନ, ଏ ମୋହନ, କାହିଁ ଗଲା ଯେ ଦେଖ ତ, ସୋରନି ଡୋରନି କିନ୍ ଆଡ଼େ ପଲଉଛେ। ତାର୍ କନିଆ ଦେଖା ଅଛେ, ଏନ୍ତି କରି ତାକେ ବୁଦ୍ଧି ସୁଦ୍ଧି କିଛି ନାଇଁ ନା। କେତେ କଥା ହେସି, କିନ୍ ଆଡ଼େ ଯାଏସି ଯେ। ହାଁ? ଏ ମା, ମୋହନ କିନ୍ ଆଡ଼େ ଗଲା, ଦେଖଲୁ କାଏଁ? କିନ୍ ଆଡ଼େ ଗଲା ଯେ, ବୋଟା ପିଲା କେନ୍ ବାଟ ଗଲା ଯେ, କନିଆ ଦେଖି ଯିବାର ଅଛି ଆରି। ଠିକ୍ ଅଛେ, ମୁଇଁ ଡଗରେଇ ଯାଉଛେଁ। ଡଗରେଇ ଯା। ବସିଥା ତୁଇ ଇନ। ହଁ। ଘରକେ ଦେଖୁଥ ଇନ। କାହିଁ ଗଲା, କିନ୍ ଆଡ଼େ ଗଲା, ଦେଖେଇ ନି ହେବାର୍। ଦେଖନ, କୁକୁର ଛୁଆଟେ ବି ନି ଦିଶବାର୍ ଯେ। ଏ ବାବୁ, ସେ, ସେ, ସେ। ଆମର୍ ମୋହନକେ ଦେଖଲୁ କେଁ ସିଆଡ଼େ? ମୁଇଁ କେ ତାର୍ ସିକ୍ୟୁରିଟି ଅଛି, ମୁଇଁ ତାର୍ କଥା ଜାନବି କେ? ଯା, ଯା, ତୋର୍ ବୁଆର୍ ନାଁ ଉଡ଼ାବୁ। ଟିଟି ଟିଅଁ ଏଡ଼ଗେଟା, ଟିର୍ଚା ନାଇଁ ଜୁଡ଼ଲାଟା, କେତେ କଥା କହେସି। ତୁଇ ଯା, ନିଜେ ଡଗର୍ ଯାଉଛେଁ। କିନ୍ ଆଡ଼େ ଯାଏସି ତ ଦେଖ ତ, ଦେଖା ନି ଦର୍ଶନ ନି। ଇନ ହେଲା ଆରୁ ମଜା ମାରୁଛେ ଫାଲତୁ ପିଲାମାନେ ସାଙ୍ଗେ। ମୋହନ! ଏ ମୋହନ! କାଁ ହେଲା ଗୋଦା? ତୋକେ ଦେଖନୁ ମୁଇଁ ଖୁଜି ଖୁଜି ଅଥା ହେଇଗଲି ନା। ସିଆଡ଼େ ଆମ୍ମା ଫୁଲ୍ ବସି ବସି ସେ ବି ଅଥା ହେଇଗଲା ନା। ତୁଇ ଇନ ଆସିକରି କାଁ କରୁଛୁ ରେ? ନାଇଁ ଗୋ ଦାଦା, ମୁଇଁ ଆଜ୍ ମେହେଜି ଦେଖି ଯିବି କି ନି? ମାଇଜି ନି ରେ ବେଡ଼ା, କନିଆ ଦେଖି ଯିବି କହେବାଟେ, କନିଆ ଦେଖି ଯିବି ବଲ୍। ମୁଇଁ ଆଜ୍ କନିଆ ଦେଖି ଯିବି କି ନି? ହେମାନେ ତ ସବୁ ବିହା ହେଲେ ନା। ହଁ, ବିହା ହେଇଛତ୍। ତ କନିଆ ଦେଖି ଗଲେ କେନ୍ତା କରସନ୍ ବଲିକରି ପଚରୁଥିଲି ଗୋ ଦାଦା। ଆରେ ବେଡ଼ା, ହେଟା ତ ମୋକେ ପଚରାତୁ, ସେଟା ତ ମୁଇଁ କହିଦେତି ନା। ଏବେ ନି କହେସନ୍ କେଁ? ପର ବୁଦ୍ଧି କୁକୁର, ନିଜ ବୁଦ୍ଧି ଠାକୁର ବଲିକରି। ସେନ୍ତା କଥାରେ ଅଛେ। ତୁଇ ଘରକେ ଚାଲ୍ ତ, ତୋ ଘରେ କହେମି ମୁଇଁ। ହଁ ଗୋ ଦା, ତମେ ଯେନ୍ତା କହେବ ହେନ୍ତା କର୍ମି। ହଁ, ଠିକ୍ ଅଛେ, ଚାଲ୍ ତ, ତୁଇ ରେଡି ହେବୁ। ବନାଇ କର ଯିବୁ, ଇ ବେଗ୍ ଧର୍। ଏ ବୁଆ, କାଣା କରୁଛୁ ରେ ଇଟା? ମଇଲା ହେଇଯିବା ଗୋ ଦାଦା, ଗାଁ ପାଖେ ଗଲେ ପିନ୍ଧବି। ହେନ୍ତା ତୋର ବୁଟ୍ କେ ବି ଖୋଲ୍, ଗନ୍ଧି ଯିବା। ତୋର ଶ୍ୱଶୁର ଘର ଲାଗି ଗଲେ ପିନ୍ଧବୁ। କଥା କହେସି, ମୁଡ୍ ଖରାପ କରସି। ଦେଖ, ବଡ଼ା କଷ୍ଟେ ତୋର ଲାଗି କନିଆ ଠିକ୍ କରିଛେଁ। ତୋର କନିଆ ଖୁଜାତି ମୋର୍ ଯେତେ ଟଙ୍କା ସରଲା ନା, ଯେ ଆଜକା ମୁଇଁ ଟ୍ରାକ୍ଟର ଗୁଟେ କିଣି ସାରିଥିତି। ଯେ ଦା, ମୁଇଁ ଶ୍ୱଶୁର ଘରକେ ଗଲେ କେନ୍ତା କରବି ଯେ ନାଇଁ କହେଲୁ ଯେ? ବଡ଼ି ବଡ଼ି କଥା କହେବୁ, ଉଡ଼ି ଉଡ଼ି କଥା କହେବୁ ଏଠାନେ। କେନ୍ତା କର ଉଡ଼ି ଉଡ଼ି ବଡ଼ି ବଡ଼ି କର କଥା ହେମି ଗୋ ଦା? ଏ ବେଡ଼ା, ତୁଇ ବଡ଼ବୁ କେଁ? କଥାକେ ବଢ଼େଇ କର କହେବୁ। ଆମର୍ ଘରେ କେତେ ଧାନ୍ ପେସୁଁ କହ ତ? 20-25ଟା ପେସୁଁ। ହେନ 20-25ଟା ବଲି ନାଇଁ କହେବୁ, ସେନ 60-70 ଧାନ୍ ପେସୁଁ ବଲିକରି କହେବୁ, ବୁଝଲୁ? ଗୋଟେ ଗୁଡ଼ା ପାକେଟ୍ ପି ବଲି କହେଲେ ପାଞ୍ଚଟା ଗୁଡ଼ା ପାକେଟ୍ ମାଗବି କେଁ? ଏ ବୁଆ, ତୁଇ ବୁଡ଼ାବୁ ରେ। ଶୁନ୍। ଯେନ୍ କଥା କହେଲେ ବି କଥାକେ ଟିକେ ବଢ଼େଇ କରି କହେବୁ, ବୁଝଲୁ? ହଁ ଗୋ ଦା, ତମର ସବୁ କଥା ବୁଝଲି, ଯାଏସି ହେନ୍ତା ହେଲେ। ହଁ, ଧର୍। ଏଇ, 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 ଇଟା କାଏଁ ଧରିଛୁ? ତୋର ଲାଗି ଏନେ ସାବତ ରଖି ଜାନ, ଯା। ଗାଲି ବକି ଜାନସୁ ନା ତୁଇ? ଦେଖନୁ, ଦେଖନୁ। ଯା, ଭଲ୍ କରି ଯିବୁ। ମୋର୍ ଭାଇ ରେ, କନିଆ ଦେଖି ଗଲା, କେନ୍ତା କରବା ଯେ ବେଢ଼ାଟେ। ହେ ଭଗବାନ, ତାକେ ଭଲ୍ କରି ନି କରାନ୍। ଏ ଯେ, ତମର ଜ୍ୟୋତିକେ ଦେଖି ଆସିଛ? ହଁ, ଠିକ୍ କଲ ବୁଆ। ଆସ, ଏନେ ବସ, କଥା ଟିକେ ଲାଗ୍ମା। ଜୁହାର ବୁଆ, ଜୁହାର। ଉଠ, ଉଠ, ମୋକେ କେତେ ଥର ଜୁହାର କରବ? ମୋର୍ ଦଦା କହିଛନ୍, ଏକଲା ଜୁହାର ନାଇଁ କରବୁ, ସେନ ଯେତ୍କି ଲୋକ୍ ଥିବେ, ସେତ୍କି ଲୋକ୍କେ ସବକେ ଜୁହାର କରବୁ। ହଁ, ହେନ୍ତା କେଁ? ମୁଇଁ ଆର୍ ବସ୍ମି ତାକେ। ବସ, ନି ବସଲେ ହେବା କେଁ? କଥା ଟିକେ ହେଲେ ଲାଗ୍ମୁ। ଯେ ଯେ ଭଞ୍ଜା, ଆସବାର କେନ୍ତା ଏତ୍କି ଡେରି କରିଦେଲ ଯେ? ସାଇକେଲ ଥି ଆଇଲି ତ, ଚେନ୍ ଛାଡୁତେ ଧୀରେ ଥେ ଆସୁଛେଁ ତ, ଟିକେ ଲେଟ୍ ହେଇଗଲା। ତମର୍ ନେ କାଣା ଗାଡ଼ି ଗୁଡ଼ା ନାଇଁ ନା କେଁ? ଅଛେ, ସବୁ ଛଅ ଚକିଆ, ଚାର୍ ଚକିଆ ଅଛେ। ନିକର କିନ ଡେରମି ବଲି ଆରୁ ସାଇକେଲ ନେ ପଲେଇ ଆଇଲି। ଆଚ୍ଛା ଭଞ୍ଜା, ଧାନ୍ ଧୁନି କେତେଟା ପରା ପାଏଲ? 50ଟା ପରା ପାଇଛୁ ଯେ, ବର୍ଷର ଲାଗି 80ଟା ପରା ପାଇଛୁ। ହଁ, ହଁ। ଆଚ୍ଛା, ତମର୍ ଦାଦା କାଣା କାମ୍ କରସନ୍? ଏ ବୁଆ, ମୋର୍ ଦଦାର କଥା କୁହେସ? ମୋର୍ ଦଦା ହିରୋ ଏ। କେହେତିର୍ ହିରୋ? ଏଚକେ ବାବୁ କମେଡି ଜଙ୍କସନ ୟୁଟ୍ୟୁବ ଚ୍ୟାନେଲର ମାଲିକ ଏ ମୋର୍ ଦଦା। ଆଚ୍ଛା ଭଞ୍ଜା, ତମର୍ ଦାଦା କାଣା ଫିଲ୍ମ ବନାସନ୍ କେଁ? ନାଇଁ, କମେଡି ବନାସନ୍। ଧୀରେ କରି, ଧୀରେ କରି ପିଅ, ଧୀରେ କରି ପିଅ। ଏ ପାଏନ୍ ତୋଟେ ଧରସି ତ। ପାଏନ୍ ବଲି କରି ନି ସେ ନା ମାମୁ, ମକେ ତ ଟିବି ହେଇଯାଇଛେ ଯେ ସବୁବେଲେ ଏନ୍ତା ଖକ୍ ଖକ୍ କରୁଥିସି ନା। ତୋର ବୁଆ ପରା କଥା କହୁଛୁ। ଏ ଦଦା ଧାରେ ମରିଗଲି ନ। ଫେର୍ ଥରେ ସ୍ୱାଗତ କରୁଛେଁ ଆଜ୍ଞା। କମେଡି କେନ୍ତା ଲାଗଲା? ଲାଇକ୍ କମେଣ୍ଟ ଟିକେ କରବେ ଆଜ୍ଞା, ଆମକେ ଆର୍ ଟିକେ ଖୁସି ଲାଗବା। ଏ ଯାଏଁ ଯଦି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କଲାର ତ ଆଜ୍ଞା ସବସ୍କ୍ରାଇବ୍ କରନ୍ ଆର୍ ବେଲ୍ ଆଇକନ୍ ଘଣ୍ଟିକେ ଅନ୍ କରନ୍। ବିଲକୁଲ ଫ୍ରି ଏ ଆଜ୍ଞା, ଯାହାର ଦ୍ୱାରା କି ଆମର୍ ନୂଆ ନୂଆ ଆଗାମୀ କମେଡି ଆପଣ ଦେଖିପାରବେ। ନମସ୍କାର।